ଇଟା ଆମେ ବାହାରଲୁ। ହ୍ୟାଲୋ, ଆମେ ବାହାରଲୁ ଇଟା ମହାକାଲ କେ। ଜୟ ମହାକାଲ। ଜୟ ମହାକାଲ। ପାଇଲଟରେ ମୁଇଁ ଯାଉଛେଁ। କାର କାର ମୁହଁ ଫୁଲିଛେ ଦେଖ, କାର କାରଟା ହସୁଛେ। ଇଟା କାଁ ହେଲା? କ୍ୟାପରି ଦେଇଛେ। ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ଇନ୍ଦ୍ରା ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ସମ୍ବଲପୁର ବ୍ଲଗର ଇନ୍ଦ୍ରାଣୀ କେ। ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ବହୁତ ବଢ଼ିଆ ଥିବେ, ଖୁସ୍ ଥିବେ, ସ୍ୱସ୍ଥ ଥିବେ। ଆଉ ଏଇଟା ସକାଲୁ ସକାଲୁ ଦେଖୁନ୍, ଗାଡ଼ି ଉଡ଼ିକି ଆମେ ପଲେଇ ଆସିଲୁ ନା ମହାକାଲ, ଆଉ ମହାକାଲ ପହଞ୍ଚି ଗଲୁ। ତ ମହାକାଲର ଭିଉ ଦେଖୁନ୍, ଇଟା ହଉଛେ ମହାକାଲ ମନ୍ଦିରର ଗେଟ୍। ଆଉ ଇ ମନ୍ଦିରଟା ବାଗଡିହି ନେ ଅଛେ, ବାମରା ବାଗଡିହି। ତ ଆଜ୍ ଆମେ ଆସିଛୁଁ ମହାକାଲ ମନ୍ଦିର। ତ ଚାଲୁନ୍ ଯିମା ଦେଖିକେ କେନ୍ତା କେନ୍ତା ଅଛେ ଯେ। ଆଉ ଇଥର ତ ଦୁଇ ଶ୍ରାବଣ ହେଲା କି ନି, ବେଲେ ମୋର୍ ବହୁତ ଇଚ୍ଛା ଥିଲା ମହାକାଲ ଆସବାର୍ ଲାଗି, କିନ୍ତୁ ମୁଇଁ ଆସି ପାରିନି ଥାଇ। ଲାଷ୍ଟ ନେ ଭଗବାନ ମତେ ଡାକି ହିଁ ଦେଲେ। ଇଏ ସବୁବେଲେ ଫୁଲ୍ ଫଲ୍ ମିଲସି କି ଖାଲି ଶ୍ରାବଣ ମାସେ ମିଲୁଛି? ନାଇଁ, ସବୁ 12 ମାସି। ପାଣି ଟିକେ ଦଉନ। ସେମାନେ ଦୁଇ ଗଲେ ଧୋଇ ଦେ। ସମୀ ପତ୍ର ବି ଦେଇଛନ୍ ତ? ସବୁ ଦମା। ତ ଫ୍ରେଣ୍ଡସ୍ ଦେଖୁନ୍, ଇନେ 12 ମାସି ଏନ୍ତି ପୂଜା ସାମଗ୍ରୀ ମିଲସି, ଆଉ ସବୁ ଜିନିଷ୍ ଦେଇଛନ୍। ଦେଖୁନ୍, କ୍ଷୀରନୁ ଧରିକିରି ଫୁଲ୍ ଫଲ୍ ସବୁ, ଅଗରବତୀ, ସବୁ ଦେଇଛନ୍। ତ ଫେର୍ ଇନେ ଦେଇଥିଲେ କ୍ଷୀର, ଆଉ ସେଥି କାଁ କାଣା ମିଶେଇକି ଦେଇଥିଲେ। ତ ଆମେ ଫେର୍ ନେଇଥିଲୁ କଞ୍ଚା ଗୁରସ୍, ସେଥି ଆମରଟା ଫେର୍ ମିଶେଇ ଦେଲୁ। ତ ଫେର୍ ଆଜ୍ଞା ଗୁଟେ ଗଡୁଟେ ଦେଲେ, ମାନେ ଯେନ୍ଥି ତାଙ୍କର୍ ପୂଜା ହେସି, ଯେନ୍ ମନ୍ଦିର୍ ନେ ଯେନ୍ତା, ଯେନ୍ ମନ୍ଦିର୍ ନେ, ଗୁଟେ ମନ୍ଦିର୍ ନେ ପିତଲର ପୂଜା କରସନ୍, ତ କେନ୍ ମନ୍ଦିର୍ ନେ ମାଟିର ଗଡୁଥି ପୂଜା କରସନ୍, ତ କେନେ ତମ୍ବାର ଗଡୁଥି। ତ ତାଙ୍କର୍, ମାନେ ତାଙ୍କୁ ପଚରେ ପୁଚରା କରି ନେବାଟା ହିଁ ଠିକ୍ ହେ। ତ ସେ ଦେଲେ ତମ୍ବା ଗଡୁଥି, ଆଉ ଏଟା ନେଇକିରି ଆମେ ଚାଲଲୁ। ଇନେ ଗୋଡ଼ ହାତ ଧୁଇ ପକାଲୁ। ଆଉ ତାରପରେ ଆଗକେ ଯାଉଛୁଁ। ଆଉ ଦେଖୁନ୍, ମହାକାଲ ମନ୍ଦିର ବହୁତ ସୁନ୍ଦର, ବହୁତ ବଢ଼ିଆ। ଆଉ ମୁଇଁ ତ ଭାବି ନି ଥାଇ କି ମାନେ ବାଗଡିହି ନେ ବି ଏତ୍କି ସୁନ୍ଦର ମନ୍ଦିର ଅଛେ ବୋଲିକିରି। ତ ଦେଖୁନ୍, କେତେ ବଢ଼ିଆ ମନ୍ଦିର। ଆଉ ଚାଲୁନ୍ ଫିର୍ ଆଗକେ ଦେଖମା। ଆଉ ଜଲି ଆଉ ଆମର ରୋଶନ ତ ଗଲେନ। ତ କେନ୍ତା କେନ୍ତା ଅଛି, କେନ୍ଟା କେନ୍ ମନ୍ଦିର ଏ ଯେ, ସେଟା ଭିଡ଼ିଓ ଥି କଣ୍ଟିନ୍ୟୁ ରହିଲେ ଜାନିପାରବେ। ତ ଭିଡ଼ିଓକେ ସ୍କିପ୍ ନି କରିକିରି ଫୁଲ୍ ୱାଚ୍ କରୁନ୍, ତ ଜାନିପାରବେ କି କେନ୍ତା କେନ୍ତା ମହାକାଲ ମନ୍ଦିର ଅଛେ। ତ ଦେଖୁନ୍, କେତେ ବଢ଼ିଆ ଆଉ ବହୁତ ସ୍ପେସ୍ ଅଛେ, ଆଉ ବହୁତ ଶାନ୍ତି ଜାଗା। ତ ଫ୍ରେଣ୍ଡସ୍ ଦେଖୁନ୍, କେନ୍ତେ କେନ୍ତେ କାଁ କାଣା ଅଛେ ଯେ, ମୁଇଁ ଆଉ କାଣା କହେବି, ଆପଣମାନେ ଦେଖଲେ ହିଁ ଜାନିପାରବେ। ଆଉ ଯଦି କିଏ କେନିହା ଦେଖନ୍ ବେଲେ ଥରେ ଆସିକିରି ଇନୁ ବୁଲିକିରି ଯିବେ, ବହୁତ ବଢ଼ିଆ ଲାଗ୍ବା। ତ ସେଟା ହଉଛେ ଶନି ମନ୍ଦିର, ଆଉ ଇନେ ଅଛନ୍ ବୃଷଭ ବାବା, ତାପରେ ସିଆଡ଼େ ଭୋଲେନାଥ, ତାପରେ ଏନେ ଗୁଟେ ଲିଙ୍ଗଟେ ବି ରଖିଛନ୍। ତାରପରେ ଇଟା ହଉଛେ ମନ୍ଦିର। ତ ଏଖେନ୍ ଆମେ ଯିମୁ ମନ୍ଦିର ଭିତରକେ। ତ ଚାଲୁନ୍ ଦେଖମା କେନ୍ତା କେନ୍ତା ଅଛନ୍ ଯେ। ଆଉ ମନ୍ଦିରକେ ଯାଇକିରି ଏତେ ବଢ଼ିଆ ଲାଗଲା, ଆଉ କେତେ ବଡ଼ ମନ୍ଦିର ଦେଖୁନ୍, ମାନେ ଯେତ୍କି ଲୋକ୍ ହେଲେ ବି ମାନେ ଏନ୍ତା କେଞ୍ଚା କୁଞ୍ଚି ନାଇଁ ହୁଅନ୍। ଆଉ ଗୁଟେ ଗୁଟେ ମନ୍ଦିର ନେ କାଣା କି ଦୁଇ ଜଣ ତିନ୍ ଜଣ ଢୁକି ଯିବ ବେଲେ ପୁରା ଅଣନିଶ୍ୱାସୀ ଲାଗ୍ସି, ହେନ୍ତା ନି, ପୁରା ଇଟା ଖୁଲା ମେଲା ମସ୍ତ ଜାଗା ଏ, ବହୁତ ବଢ଼ିଆ ଜାଗା। ଆଉ ମନ୍ଦିରଟା ଦେଖୁନ୍, ଆଉ ଭଗବାନକେ ଦେଖିଲେ ତ ପୁରା ଆତ୍ମା ଶାନ୍ତି। ଦେଖୁନ୍, କେତେ ସୁନ୍ଦର ହେଇଛନ୍, କେତେ ପୁରା ବଢ଼ିଆ। ତ ଆପଣମାନେ ବି ଥରେ ଆସିକିରି ଇନେ ଦର୍ଶନ କରୁନ୍, ବହୁତ ବଢ଼ିଆ, ମନସ୍କାମନା ବି ପୂର୍ଣ୍ଣ ହେବା। ଆଉ ଇନେ ଟ୍ରେନ୍ର ସୁବିଧା ଅଛେ, ବାଗଡିହି ବି ରେଲୱେ ଷ୍ଟେସନ୍ ଅଛେ, ଏକ୍ସପ୍ରେସ୍ ମାନେ ବି ଠିଆ ହେସି ଆଉ ଲୋକାଲଟା ବି ଠିଆ ହେସି, ପେସେଞ୍ଜର ଗୁରା। ତ ଟ୍ରେନ୍ ଥି ବି ଆସିକିରି ଦର୍ଶନ କରି ପାରବେ। ତ ଇଟା ଫିର୍ ଆମେ ପୂଜା ପୂଜି କରୁଛୁଁ। ଆଉ ଶ୍ରାବଣ ମାସର୍ ଏନ୍ତା ଭିଡ଼ ଥି କିନି ଯଦି ଭଗବାନକେ ନିଜର୍ ହାତେ ବେଲପତର୍ ଚଢ଼ାବାରଟା, ପାଏନ୍ ଚଢ଼ାବାରଟା, କ୍ଷୀର ଚଢ଼ାବାରଟା ମାନେ ଭାଗ୍ୟେ ଥିଲେ ହିଁ ହେସି। ତ ମତେ ତ ହେନ୍ତା ଲାଗ୍ସି, କାହିଁକି କେନ୍ କେନ୍ ମନ୍ଦିର୍କେ ଯିବ ତ ମାନେ କିଛି ବି ନାଇଁ କରିପାର, ଖାଲି ପୂଜାରୀ ନେଇଯିବେ, ସେ ଢାଲି ଦେବେ, କାଁ କାଣା ପୂଜା କରିକିରି ଦେଇଦେବେ। ଆଉ ଇନ୍କେ ଆସ୍ବ କିନି ନିଜର୍ ହାତେ ସବୁ କରବ, ପୁରା ମାନେ ଖୁସ୍ ଲାଗ୍ସି। ଆଉ ମତେ ତ ବହୁତ ଖୁସ୍ ଲାଗଲା। ଆଉ ଯେନ୍ସି ହିଁ ମନ୍ଦିର୍କେ ଗଲେ ଟିକେ ଯଦି ଏନ୍ତା ମନ୍ ଶାନ୍ତି ନେ ଯଦି ପୂଜା କରିଛ କିନି, ବେଲେ ହଁ, ପୁରା ମାନେ ମନ୍ ପୁରା ଶାନ୍ତି ହେଇସି। ଆଉ ଗୁଟେ ଗୁଟେ ମନ୍ଦିର୍ ନେ ତ ବିଲକୁଲ ହି ଭିତରକେ ଛାଡ଼ନ୍ତିନି, ପୂଜାରୀ ମାନେ ସବୁ ନେଇଯିବେ ଆଉ ଢାଲି ଦେବେ। ତ କି ଏନ୍ତା ବେଲପତରଟେ କି ପାଏନ୍ ଟିକେ ବି ଚଢ଼େଇକେ ନି ଦିଅନ୍, କିନ୍ତୁ ଇନେ ସବୁ ସୁବିଧା, ନିଜେ ସବୁ କରବ, ନିଜେ ଫୁଲ୍ ଚଢ଼ାବ, ନିଜେ ପାଏନ୍ ଚଢ଼ାବ, ଗୁରସ୍ ଚଢ଼ାବ, ଯାହା ଇଚ୍ଛା ତାହା, ମାନେ ବସିକିରି ବି ଇନେ ତୁମେ ମନ୍ତ୍ର ପାଠ କରବି କହିଲେ ପାରବ। ବହୁତ ସୁବିଧା ଏଇ ମନ୍ଦିର୍, ବହୁତ ଭଲ୍ ଲାଗଲା ମତେ। ହେଲା। ଆଉ ଇ ମନ୍ଦିର୍ ଭିତରେ ନା ଫୁଲ୍ ଫଲ୍ କି ଏନ୍ତା କ୍ଷୀର ଯାହା ଢାଲବାର୍ କଥା ଢାଲି ପାରବେ। ଆଉ ଯେନ୍ ଯେନ୍ ନଡ଼ିଆ ଚଢ଼ାବାର୍ କଥା ନଡ଼ିଆ ଚଢ଼ାବେ, କିନ୍ତୁ ନଡ଼ିଆ ଯଦି ଫଟାବାର୍ ଅଛେ ବେଲେ ସାମ୍ନାନେ ଫିର୍ ଭୋଲେନାଥ ଅଛନ୍। ଆଉ ଇନେ ମାନେ ଏଇଟା ଗୁଟେ ଲିଙ୍ଗଟେ ବି ବନା ହେଇଛେ। ତ ଇନେ ଆସିକିରି ନଡ଼ିଆ ଫଟାବେ, ଦୀପ ଜାଲବେ, ଅଗରବତୀ ବି ଜାଲବେ। ତ ଫ୍ରେଣ୍ଡସ୍, ଇଟା ବି ଦେଖୁନ୍, ଛୋଟ୍ ଗୁଟେ ମାନେ ଏନ୍ତା ଲିଙ୍ଗ ବନେଇ ଦେଇଛନ୍। ତ ବହୁତ ବଢ଼ିଆ। ଭିତରେ ଇ ସବୁର କିଛି ନି, ଖାଲି ସେନେ ପୂଜାପୂଜି କରଲ, ଦର୍ଶନ କରିକିରି ଆସିକିରି ଇନେ ନଡ଼ିଆ ଫଟେଇକିରି ଫିର୍ ପୂଜା ସାରବାର୍ ଏ। ତ ଫ୍ରେଣ୍ଡସ୍, ଇଟା ତଲେ ଆମେ ପୂଜା କରି ସାରିଦେଲୁ। ତ ଫିର୍ ଯାଉଛୁଁ ଇଟା ଉପରକେ। ଆଉ ଉପରନେ ବି ବହୁତ ବଢ଼ିଆ ସ୍ପେସ୍ ଥିଲା, ବହୁତ ବଢ଼ିଆ ମନ୍ଦିର୍। ତ ଇନେ ଅଛନ୍ ରାଧା କୃଷ୍ଣ। ତ ଚାଲୁନ୍ ଯିମା, କାଁ କାଣା ଅଛନ୍, କେନ୍ତା କେନ୍ତା ଅଛନ୍ ଯେ ଦେଖମା। ଆଉ ବହୁତ ବଢ଼ିଆ ଲାଗଲା। ଦେଖୁନ୍, ପୁରା ସଫା ସୁତରା ଆଉ ବଢ଼ିଆ ସ୍ପେସ୍ ଅଛି, ବହୁତ ବଢ଼ିଆ। ତ ଥରେ ଆସଲେ ମାନେ ପୁରା ମନ୍ ଶାନ୍ତି ହେଇଯିବା। ଆଉ ଥରେ ଥରେ ଯିବାର୍କେ ବି ଇଚ୍ଛା ଲାଗ୍ବା, ଅଲଗା ମନ୍ଦିର୍କେ ବି ଇଚ୍ଛା ନି ଲାଗେ। ଇ ମନ୍ଦିର୍କେ ଥରେ ଆସଲେ କି ନି, ଅଲଗା ମନ୍ଦିର୍କେ ଯିବାର୍କେ ଟିକେ ମନ୍ ନି ଲାଗେ। ଦେଖୁନ୍ କେତେ ବଢ଼ିଆ, କେତେ ସଫା ସୁତରା। ତ ଫ୍ରେଣ୍ଡସ୍, ଦେଖୁନ୍ ଇନର୍ ଭିଉ ବି କେତେ ବଢ଼ିଆ ହେଇଛେ। ତ ଇଟା ହଉଛନ୍ ରାଧା କୃଷ୍ଣ, ଆଉ ଆପଣମାନେ ବି ଦର୍ଶନ କରି ପକଉନ୍। ଆଉ ବହୁତ ସୁନ୍ଦର ମନ୍ଦିର, ଆପଣମାନେ ବି ଆସୁନ୍, ଇନେ ଦର୍ଶନ କରୁନ୍, ଦେଖବେ ବହୁତ ଶାନ୍ତି ଲାଗ୍ବା, ବହୁତ ବଢ଼ିଆ। ତ ଫ୍ରେଣ୍ଡସ୍, ଇନର୍ ଭିଉ ଟିକେ ଆପଣମାନେ ଦେଖିଦଉନ୍, କେତେ ବଢ଼ିଆ ହେଇଛେ, ଗ୍ରୀନ୍ ଗ୍ରୀନ୍ ମସ୍ତ ଲାଗୁଥିଲା। ଆଉ ଫଟୋ ଫୁଟା ଉଠାବାର୍ ଲାଗି ତ ଇନେ ବହୁତ ବଢ଼ିଆ ବଢ଼ିଆ ଜାଗା ମାନେ ବି ଅଛେ। ତ ଆପଣମାନେ ଦେଖୁନ୍। ତ ଫେର୍ ଉପରେ ମାନେ ପୂଜା ହେଇଗଲା। ଆଉ ରାଧାକୃଷ୍ଣ, ତାର୍ ପରେ ତାର୍ ଉପର ପାହାଚ୍ ନେ ଥିଲେ ଗଣପତି ଭଗବାନ। ତ ସେନେ କାଁ ହେଲା ଯେ ବନ୍ଦ କରା ହେଇଛେ, ତ ଫେର୍ ଆମେ ସେଦିନ ନି ଯାଇ ଆଉ ଫେର୍ ପଲେଇ ଆସ୍ଲୁ। ତ ଏଖେନ୍ ଇନେ ଇଟା ସଫା ସୁତରା ଚାଲିଛେ, ଯେତେ ପୂଜା ପାଠ କରବାର୍ କଥା କରିଦେଲେନ, ଆଉ ଯେତେ ଫୁଲ୍ ଫଲ୍ ବେଲପତର୍ ସବୁ ଲାଗିଥିଲା କିନି ସବୁ ଅଲଗେଇ ଦେଲେନ। ଆଉ ଏଖେନ୍ ବୋଧେ ଇନେ ରୁଦ୍ରାଭିଷେକ ନା କାଣା ଗୁଟେ ହେବାର୍ ଅଛେ, ତ ସେଥିର୍ଲାଗି ସବୁ ଅଲଗେଇ ଦେଇଛନ୍। ଆଉ ପୁରା ଆହୁରି ସଫା ସୁତରା ବି କରିଦେଲେନ। ତ ଫ୍ରେଣ୍ଡସ୍, ଦେଖୁନ୍ ଇନର୍ ଭିଡ଼୍ ଭାଡ଼୍। ଆଉ ଆଏଜ୍ ତ ହେନ୍ତି ପୂର୍ଣ୍ଣିମା ଥିଲା କିନି, ବେଲେ ଇଟା ପୂର୍ଣ୍ଣିମା ଦିନର୍ ଭିଡ଼ିଓ ଏ, ବେଲେ ହେଥିର୍ଲାଗି ମାନେ ବେଶୀ ଭିଡ଼ ବି ନେଇ ଥାଇ। ତ ସେଦିନ ତ ଆମର୍ ଆଡ଼େ କାଣା ହେଲା କି ହେଦିନ ରାକ୍ଷୀ ବନ୍ଧା ବନ୍ଦ ବଏଲେ, ଆଉ କାଣା କାଣା କହେଲେ, ସେଥିର୍ଲାଗି ଆମେ ତିହାର୍ ନି ମାନି, ଯେଉଁ ଆମେ ଦର୍ଶନ ହେଲେ ଟିକେ ବୁଲି ବୁଲା କରି ଦର୍ଶନ କରିକିରି ଆସ୍ମା ବଏଲୁ। ଆଉ ଇଟା ଫେର୍ ପଲେଇ ଆସ୍ଲୁ। ଆଉ ଦେଖୁନ୍, ସିଆଡ଼ର୍ ମନ୍ଦିର୍ ସରିଗଲା, ଇଟା ହଉଛେ ବାହାରର୍ ସ୍ପେସ୍। ଦେଖୁନ୍, ବସବାର୍ ଲାଗି କେତେ ବଢ଼ିଆ। ଆଉ ଯେତେ ଭକ୍ତ ଗଲେ ବି ସବୁ ମାନେ ବଢ଼ିଆ ସେନେ ରହିପାରବେ, ବସିପାରବେ। ତ ସେନର୍ ଦର୍ଶନ ସରିଗଲା, ଫେର୍ ଆମେ ଇଟା ପଲେଇ ଯାଉଛୁଁ ମେଢ଼ା ମନ୍ଦିର୍। ତ ଇନୁ ପାସ୍ ଥିଲା ମେଢ଼ା ମନ୍ଦିର୍। ଆଉ ଆଏଜ୍ ଦିନେ ଥି ଆମେ ତିନିଟା ମନ୍ଦିର୍ ଦେଖିଛୁଁ, କିନ୍ତୁ ଭିଡ଼ିଓ ଥି ମୁଇଁ ତିନିଟା ନି ଦେଖେଁ। ତିନିଟା ମନ୍ଦିର୍ ଯଦି ଦେଖେଇଦେବ ବେଲେ କିନି ପୁରା ଭିଡ଼ିଓଟା ଲମ୍ବା ହେଇଯିବା, ଆପଣମାନେ ବି ବୋର୍ ହେଇଯିବେ। ତ ଫ୍ରେଣ୍ଡସ୍, ଇଟା ଆମେ ଯାଉଛୁଁ ମେଢ଼ା ମନ୍ଦିର୍। ଆଉ ଇ ମନ୍ଦିର୍ ମାନେ କାଣା କି ମହାକାଲ ମନ୍ଦିର୍ ପାଖାପାଖି ମେଢ଼ା ମନ୍ଦିର୍ ଥିଲା। ତ ଚାଲୁନ୍ ଯିମା ଦେଖମା। ଆଉ ଇଟା ହଉଛେ ମେଢ଼ା ମନ୍ଦିର୍, ଆମେ ପହଞ୍ଚି ଗଲୁନ। ଆଉ ବାହାରର୍ ଭିଉଟା ଇଟା ହଉଛେ ପୁରା। ଇନେ ବି ବହୁତ ସ୍ପେସ୍ ଅଛେ, ବହୁତ ବଢ଼ିଆ ଦୁକାନ ପତର ବି ଲାଗିଛେ, ଫୁଲ୍ ପ୍ରସାଦ ସବୁବେଲେ ଆଭେଲେବୁଲ୍ ଏ। ଆଉ ପାଏନ୍ ବି ଅଛେ, ଆଉ ପଛଆଡ଼େ ଗୁଟେ ଛୋଟ ନଦୀ ବି ଯାଇଛେ। ଆଉ ମୁଇଁ ତ ନି ଯାଇ। ତ ଇଟା ଆମେ ପହଞ୍ଚି ଗଲୁ ମେଢ଼ା ମନ୍ଦିର୍। ତ ଦେଖୁନ୍, ଇଟା ହଉଛେ ମନ୍ଦିର୍। ତ ଚାଲୁନ୍ ଯିମା ମନ୍ଦିର୍, କେନ୍ତା କେନ୍ତା ସୁବିଧା କାଣା ଅଛନ୍ ଯେ ଦେଖମା। ଆଉ ମୁଇଁ ତ କେତେ ଦିନ ଆଘନୁ ଶୁନିଥିଲି, ଯେତେ ଖନେ ମୋର୍ ଛୁଆମାନେ ଛୋଟ୍ ଛୋଟ୍ ଥିଲେ, ମୁଇଁ ହେତେ ଖନେ ଶୁନିଥିଲି କି ମେଢ଼ା ମନ୍ଦିର୍ ବହୁତ ଭଲ୍ ଅଛେ ବୋଲିକିରି, କିନ୍ତୁ କେଭେ ମୁଇଁ ଆସିନି ଥେଇ। ନି, ଦିଅ ଦୁନ୍। ଏକ, ଦୁଇ, ତିନି, ଚାରି, ପାଞ୍ଚ, ଛଅ, ସାତ। ଆଉ ଛୋଟ ଦେ। ଆଉ ଇଟା ଦର୍ଶନ କରିକିରି ଆମେ ପଲେଇ ଆସ୍ଲୁନ। ଆଉ ଏତ୍କି ବେଲେ ଟାଇମ୍ ବି ହେଇଯାଇଥିଲାନ, 12 କି 12:30 ଏନ୍ତି ହେଇଯାଇଥିଲାନ। ଆଉ ଭୋକ୍ ଜୋରସେ ଲାଗୁଥିଲା, ତ ସେନେ ଆମେ ନଡ଼ିଆ ବି ଫଟେଇକିରି ଖାଇ ପକାଲୁ। ତାରପରେ ଇଟା ଫେର୍ ଦେଖୁନ୍ ଗୁପଚୁପ୍ ଥିଲା, ତ ଭୋକର୍ ଟାଇମ୍ ନେ ଗୁପଚୁପ୍ ଦେଖିଲେ କିଏ ଆଉ ଡରବା? ତ ଚାଲୁନ୍ ଦେଖମା କେନ୍ତା କେନ୍ତା ଗୁପଚୁପ୍ ମିଲୁଛେ ଯେ। ଆଉ ଇ ଭାଇନା ବହୁତ ବଢ଼ିଆ ଗୁପଚୁପ୍ ବନଉଥିଲେ। ଆଉ ମେଢ଼ାର ଏଟା ଫେମସ୍ ଗୁପଚୁପ୍ ଏ, ଯେନ୍ ମାନେ ଆସଲେ ବି ଏନେ ଗୁପଚୁପ୍ ଖାଇବେ, ଦେଖବେ ବହୁତ ହି ଟେଷ୍ଟି। ତ ଦେଖୁନ୍ କେନ୍ତା କେନ୍ତା ବନଉଛନ୍ ଯେ, ଆପଣମାନେ ବି ଦେଖୁନ୍। ଆଉ କମେଣ୍ଟ କରିକିରି ବତାବେ ଗୁପଚୁପ୍ କେନ୍ତା ହେଇଛେ ବୋଲିକିରି। ଆଉ ଇନର୍ ଗୁଟେ ଇଏ କି ଯେନ୍ତା ଯେ ଯେନ୍ତା, ତ ଏନେ କେନ୍ତା କେନ୍ତା ମସଲା ବନଉଛନ୍ ଆଉ କେନ୍ତା କେନ୍ତା ପାଏନ୍ ବନଉଛନ୍, ଆପଣମାନେ ଦେଖୁନ୍। ମୁହଁନୁ ପାନି ଆସିଯିବା। ଆଉ ରିଏଲରେ କହୁଛି, ଇ ଗୁପଚୁପ୍ ବହୁତ ହି ଟେଷ୍ଟି ଥିଲା। ନାମ ଧରୁଛନ୍। କାଣା ଏଟା? କଲର୍ ଝୋଲ। ଏଟା ମସଲା। ଏଟା ନୁନ୍। ସେ ଯେନ୍ତା ବନାବ ନା, ମୁଇଁ ତେଲ୍ ଯାଉଛେ ନା। ଯାଉଛେ। ଏଟା ମିର୍ଚା। ଟିକେ ଦିଅ। ଆଉ ନି, ଆଉ ନି। ଏଟା ସନ୍ଦକ ନୁନ୍। ଧନିଆ ପତର। ଆରେ ଏଟା ମିକ୍ସଚର। କମ୍ ଦଉଛେ। ତାରପରେ ନି ଦିଅ, ନି ଦିଅ, ସବୁ ନି ଦିଅ। କାଣା ଦେଲ? ଧନିଆ ପତର ଖାଲି ନି ଦେବାର ନି କେଁ? ହଁ, ଧନିଆ ନି ନା। କାହିଁ ପାଇବୁ ଗୋ? ଧନିଆ। ତାରପରେ ଆଉ ଏଟା ଚଟନି। ଠିକ୍ ସେ, ହେଥିଲାଗି ତ କହୁଛନ୍ ନା। ହେଥିଲାଗି ତ କହି କହିକି ବତାଲି ନେ ତାକେ। ଯେ ମେଢ଼ା ଏବେ ଖାଇବେ କି ନି, ଟେଷ୍ଟି ଥିବା ବୋଲି ତାଙ୍କର ନି, ଖୁଜି ଖୁଜି କି, ହେ କି ନି? ହେଇ, ହେଇ, ହଁ। ଠିକ୍ କହୁଛ, ହେ କି ନି? ସୋମବାର ଦିନ, ଲାଷ୍ଟ ସୋମବାର ଦିନେ ଆମର ଯେତ୍କି ତିନିଟା ଗାଁ ଥି ଚିହ୍ନା ଜଣା, ସେ ସବୁ ଖୁଜି ଖୁଜି ଆଉଥିଲେ ଆର୍ ଖାଉଥିଲେ। ମୁଇଁ 4 ବଜେ ସାରିଦେଲି ସବୁ ଗୁପଚୁପ୍ ଚାଟ୍। ଓହୋ। ଆଉ ରହିତେ ତାହେଲେ 2000 ଟଙ୍କା ବିକିଥିତି ନା। ହଁ ତ। ଆଉ ବାକି ଦୁଇ ତିନି ଲୋକ ଥିଲା ନା ସେ ସାମାନ। କେତେ ବିକିଲ? ମୁଇଁ 8000 ବିକିଲି ନା। ସୋମବାର ଦିନ? ହଁ, ଏଇ ସୋମବାର ଲାଷ୍ଟ ଦିନ। ଓହୋ। ବହୁତ ଭିଡ଼ ଥିଲା। ଆଉ ଦିଟା ବନେଇକି ରଖିଥିତା ବୋଲେ ଠିକ୍ ହେଇଥିତା। କାଁ କରବା, ଦୁଇ ଜଣ ହେଲେ କେତେ ପାରମୁ ହେଲେ? ଇବା 10,000 ଟଙ୍କା କମାବ, ଲେବର ଗୁଟେ ନି କଲେ ହେବା ଗୋ? ହାଏ, ହାଏ। ଆଚ୍ଛା, ଦହି ପାନି ଦେବି? ହଁ, ଦିଅ। ଖାଇସ ହେଲେ ଦେବି। ବହରା ବି। ଧର, କିଏ କିଏ ଖାଇବ? ସବକେ ହେଇଯିବା ଫେର୍? ହଁ, ଦେଇଦେବି ନା। କିଛି ନାଇଁ ହେ। ଚାଲ, ଖସରା। ଆସ। ଆଉ ଗୋଟେ ଦିଅ ଇଆଡ଼େ। ପୁରା 10 ଜଣ ବାଲା ଲେଖା। ଇଦି ସରି ଯାଇଥିବା। ଭିଡ଼ିଓ ବନାବେ ନା। ଆଚ୍ଛା, ଦେଖବ ଟିକେ ବତାବ, ନୁନ୍ ମସଲା ଯାହା ଅଛେ ସେଟା। ମତେ ବି ଦେବ। ହଁ, ତୁମର ଯାକେ ଯିବି ନା। ନୁନ୍ ଲାଗବା? ନାନୀ ତ ବେଶୀ ନି କରେ। ନାଇଁ, ବୋଧେ କହିବି, ଖାଅ, ଖାଅ। ନା, ଦୁଇ ଲୋକ ଖାଲି ମିର୍ଚା ତ? ହଁ, ଏତ୍କି ଜଣ, ଏତ୍କି ଜଣ, ତାଙ୍କେ ଖାଲି ସାଦା। ଆଚ୍ଛା, ଠିକ୍ ଅଛି, ଗୁଟେ ଖାଇବା। କମ୍ପିଟିସନ୍ ଗୁଟେ ହେବା। କମ୍ପିଟିସନ୍ ହେବା, କିଏ କେତେ ଖାଇ ପାରୁଛେ। କିଏ କେତେ ଖାଇ ପାରଲା। ହଁ, ହଁ, ହଁ। କମ୍ପିଟିସନ୍। କମ୍ପିଟିସନ୍ କର୍ମା କେଁ, କିଏ କେତେ ଟଙ୍କାର ଖାଇବ ଯେ? ହଁ। ଘର୍ ଯିବାର ଥିଲେ ଆଗକୁ ଯିବାର ଅଛି। କିଏ କେତେ କମ୍ ଖାଇ ପାରବ, ଏକାଟା ନି କହେବା। ଆମର ଚ୍ୟାଲେଞ୍ଜ ହେଲା। କିଏ କେତେ କମ୍ ଖାଇ ପାରବ ଆମେ ଦେଖୁଛୁ। କିଏ ଫାର୍ଷ୍ଟ ଆଉଟ୍ ହଉଛ ଦେଖ। ହଁ। ଆଉ ଏତକା କଲେ ତ ତମେ କୁଟି ଦବ ନା। ତ ଫ୍ରେଣ୍ଡସ୍, ଆଜିର ଭିଡ଼ିଓକେ ଇନେ ରଖୁଛେଁ। ଭିଡ଼ିଓ କେନ୍ତା ଲାଗଲା ନିଶ୍ଚୟ କମେଣ୍ଟ କରିକିରି ଜଣାବେ। ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ, ଆଉ ନୂଆ ଥିଲେ ସବସ୍କ୍ରାଇବ୍ କରିଦେବେ। ଭିଡ଼ିଓକେ ଇନେ ରଖୁଛେଁ, ଫିର୍ ଭେଟ୍ମା ନୂଆ ଭିଡ଼ିଓ ନେଇକରି। ତବ ତକ୍ ଲାଗି ବାଏ ବାଏ, ଜୁହାର, ଜୟ ମା ସମଲେଇ।